ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର। ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌କେ। ଆମେ ସମସ୍ତେ ଏନୁ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସଭେ ବହୁତ ଭଲ୍ ଥିବେ ମା ସମଲେଇଙ୍କ କୃପାରୁ। ତ ଆଜି ମୁଇଁ ଦାଏଲ୍ ବସେଇ ଦେଇଛେଁ, ଭାତ୍ ବସେଇ ଦେଇଛେଁ। ଆଉ ଆଜି ନାସ୍ତା ସିଙ୍ଗଡ଼ା ମୁଢ଼ି ଥିଲା। ଇଟା ଖୁଲବୁ ଆଥରେ, ତ ସେଟା କଲୁ। ଆଉ ହେତିର୍ ଭିଡ଼ିଓ କାଣା ଦେଖାମି ବେଲି ଆଉ ଏଟାକେ ପିଟବାର କଥା, ଏ ବଦମାସଟି ଏଇଟା। ଅତି ହେଇଯାଉଛି। ତ ଏଟା ବାବୁ ଆସିକିରି ନିକେ ମତେ ଖେଚରାମି କରୁଥିଲା, ତ ତାହାକେ ଏଟା ମୁଇଁ ବି ହେନ୍ତା କହୁଥିଲି। ସବୁବେଲେ ଡିଷ୍ଟର୍ବ କରସି ଭିଡ଼ିଓ ବନାଲା ବେଲକେ। ତାପରେ ଏଇଟା ସର୍ ଥିଲା ବେଲେ ଏଇଟା ମୁଇଁ ଦେଖୁନ୍ ବାଟି ଦେଇଛେଁ। ଆଉ ଏଇଟା ଏଇଥର ନିକେ ସର୍‌ଟା କେନ୍ତା ସର୍ ଏ ଗୁରସ୍ ଯେ ମୁଇଁ ଭାବି ନାଇଁ ପାରବାର୍। କାଁ ହେଲେ ବେଲେ ବାଟଲି କି ବିଲକୁଲ ହାତେ ବଟି ଯାଉଛେ ପୁରା ପିଠଉ ହେଇକି। ଯେନ୍ତା ପୁରା ପେନ୍ ଅଲଗା ଆଉ ଲହୁଣୀ ଅଲଗା ହେଇଯାଏସି ନିକେ, ବିଲକୁଲ ନାଇଁ ହେଲା। ଆଉ ଦୁଇଥର ସାଦା ପାଏନ୍‌ରେ ବି ମୁଇଁ ଧୁଇସି, ଆଘର୍ ଭିଡ଼ିଓ ମାନଙ୍କୁ ମୁଇଁ ଦେଖେଇଛେଁ। ଆଉ ପୁରା ଟାଇଟ୍ ହେଇକିରି ଲହୁଣୀଟା ବାହାରସି, ଦୁଇ ତିନି ଥର ଧୁଇଦବ ଆଉ ତାପରେ ଘି ବନାଲେ ବି ହେସି। ତ ଇଟା କାଏଁ ଗୁରସ୍‌ର ଘିଅ ଯେ ପୁରା ବିଲକୁଲ ପିଠଉ ହେଇ ରହୁଥିଲା, ଆଉ ଇଟା ଫିର୍ ବି ବାହାରିଛେ ଘି ଟିକେ, କିନ୍ତୁ ବାସ୍ନା ବିଲକୁଲ ନାଇଁନ ଘିଅ। ଆଉ ଥଣ୍ଡା ହେଲା ପରେ ବି, ମୁଇଁ ଇଟା ଆଘର୍ ଘିଅ ଏ, କିନ୍ତୁ ଥଣ୍ଡା ହେଲା ପରେ ବି ମୁଇଁ ଇଟା ଡବାରେ ଭରିଛେଁ ଯେ ବି କିନି 2-3 ଘଣ୍ଟା ହେଲାନ ବିଲକୁଲ ବସବାର୍ ନାଁ ନାଇଁ ଧରବାର୍। ନାଇଁ ବସୁଥାଇ ବେଲେ ନିକେ ଟିକେ ଡାଉଟ୍ ଲାଗଲା, ଟିକେ ଭଲ୍ ନାଇଁ ଲାଗଲା ଟିକେ। ନହେଲେ ବଢ଼ିଆ ଗୁରସ୍ ଟିକେ ଦେସନ୍। ଆମ ହେଲାନ 5-7 ବରଷ ହେଲାନ ତାକର୍ନୁ ରଖୁଛୁଁ। ମିର୍ଚା ପାଉଡର ଟିକେ ଦେଇଦେଇଛେଁ ଆଉ ଜିରା ପାଉଡର ଟିକେ ଦେଇକି ଦେଇଦେଇଛେଁ। ଆଉ ଏଥିରେ ବି ବଢ଼ିଆ ପନିର ହେସି। ତ ବନେଇ ଦେଖୁଁ କେନ୍ତା ହେବା, କେନ୍ତା ଲାଗ୍ବାଟା। ତାପରେ ଏଇଟା ସେ ଯେନ୍ ଗୁରସ୍ ଥିଲା ନିକେ, ସେଥି ଏଇଟା ପନିର ଟିକେ ବନେଇ ଦେସି ବେଲି, ମସଲା ପନିର ତ ବନାଲି, କିନ୍ତୁ ନେ କିଛି କରିନ, ଭଲ୍ ନାଇଁ ଲାଗଲା। ଆଇସ୍କ୍ରିମ୍ ଏକଲା ଏକଲା ଖାଉଛେ ଦେଖ। ବହୁତ ନାଇଁ ଲାଗଲା। ତାପରେ ଏଇଟା ବାବୁ ନିକେ ମୋର୍ ଲାଗି ଆଇସ୍କ୍ରିମ୍ ଆନିଛେ, ଆଉ ମତେ କିନା ଦେଖିକି ଟିକେ ଟିକେ ଖାଉଛେ। ଫେର୍ ବି ନାଇଁ ମାନବାର୍ କେ। ବେଲେ ହେଟା ଫେର୍ ତତେ ତୋର୍ ଲାଗି ନା ଆନି ବୋଲୁଥିଲା, ତ ମଜାକ କରୁଥିଲା। ଆଉ ଆଇସ୍କ୍ରିମ୍‌ରେ ମୋର୍ କମ୍ପ୍ରୋମାଇଜ୍ ନାଇଁ ଥାଏ, ମତେ ବହୁତ ଭଲ୍ ଲାଗ୍ସି ଆଇସ୍କ୍ରିମ୍। ତ ଏଟା ଫେର୍ ମୋର୍ ଭାତ୍ ବି ହେଇଗଲାନ ଦେଖୁନ୍। ଆଉ ଇ ଭିଡ଼ିଓଟା ଥିଲା ସଣ୍ଡେ ଦିନ ଭିଡ଼ିଓ। ଆପଣମାନେ 2 ଦିନର ଭିଡ଼ିଓ ଏଥିରେ ମୁଇଁ ଦେଇଛେଁ, ଦେଖିବେ। ଯଦି ଭଲ୍ ଲାଗ୍ବା ଲାଇକ୍ ଟିକେ କରିଦେବେ, କେହି ବି ନୂଆ ଚ୍ୟାନେଲ୍ ଭିଡ଼ିଓରେ ସବସ୍କ୍ରାଇବ୍ କରିଦେବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କନୁ ଭଲ୍ ଲାଗୁଛି ବୋଇଲେ ସେୟାର ବି କରିଦେବେ, ଆଉ କମେଣ୍ଟ କରିବେ କେନ୍ତା ଲାଗଲା ଯେ ଭିଡ଼ିଓଟା। ମୂଲୁ ଶେଷ ତକ୍ ଦେଖିବେ। ଆଉ ଏଇଟା ତାର୍ ବାପା ଉଇଲ୍ କାଟୁଛନ୍, ଆଉ ଏଇଟା ମଟନ୍ ଆଉ ଚିକେନ୍ ଲାଗି ସେ ରେଡ଼ି କରୁଛନ୍। ଆଉ ମସଲା ତ ମୁଇଁ ବାଟିକି ରେଡ଼ି କରିଦେଇଛେଁ। ଆଉ ଏଇଟା ମୁଇଁ ମୋର୍ ସାଦା ଇଆଡ଼େ ରାନ୍ଧୁଛେଁ। ଆଉ ଆମେ ମଟନ୍ ଚିକେନ୍ ଯେନ୍ଟା ବି ଆନଲେ ବାହାରେ ରାନ୍ଧସୁଁ, ଘରେ ନାଇଁ, ରନ୍ଧା ଘରେ ନାଇଁ। ତାପରେ ଏଇଟା ମୋର୍ ରନ୍ଧା ସରିଥିଲାନ, ଏଇଟା ମୁନଗା ଭାଜି ଦେଇଛେଁ, ଏଇଟା ବିନ୍ସ, ଆଲୁ, ଗାଜର କରି ଭାଜି ଦେଇଛେଁ, ଏଇଟା ରାୟତା, ଆଉ ଏଇଟା ପାପଡ଼, ଦୁଇ ତିନି ପ୍ରକାରର ପାପଡ଼, ବଡ଼ି, ଲିଆ ବଡ଼ି କରି। ଆଉ ଏଇଟା ଆମର୍ ତରକାରୀଟେ, ବାବୁ ଆଉ ମୁଇଁ ନା ଖାଉଁ। ତାପରେ ଦାଏଲ୍, ଏଇଟା ମଟନ୍ ଆଉ ଚିକେନ୍ ସବୁ ରେଡ଼ି ଅଛେ। ଇଆଡ଼େ ମୋର୍ ମସଲା ବାଟିକି ରେଡ଼ି କରାହେଇଛେ। ତ ତାର୍ ବାପା ଏଇଟା ରାନ୍ଧୁଛନ୍ ବାହାରେ ବାରଣ୍ଡାରେ, ଇଣ୍ଡକ୍ସନ୍‌ରେ ରାନ୍ଧୁଛନ୍, ପ୍ରେସର୍‌ରେ। ଆଉ କଢ଼େଇ ଇଣ୍ଡକ୍ସନ୍ ନାଇନ ବେଲେ ନି, କଢ଼େଇ ନାଇନ ଇଣ୍ଡକ୍ସନ୍‌ର ବେଲେ ନିକେ ଦୁହିଟା ପ୍ରେସର୍‌ରେ ହିଁ ରାନ୍ଧଲେ। ପହେଲା ମଟନ୍ ରାନ୍ଧଲେ, ତାପରେ ଚିକେନ୍ କଲି। ତ ତାକର୍ ପାଗ ଏଇଟା କରୁଛନ୍, ପ୍ରାୟ ସେ ରାନ୍ଧସନ୍ କେନ୍ସି ବି ନନଭେଜ୍ ହେଲେ ଆମର୍ ଘରେ। ମୁଇଁ ନୁନ୍ ଟିକେ ଦେଇ ଦଉଛେଁ ଠିକ୍ ସେ, ଯେତ୍କି ଲାଗ୍ବା। ଆଉ ସବୁ ଦେଇଥିର୍ ଗଲେ ସେ ରାନ୍ଧିତେଲ୍ ଯାଏସନ୍। ତାପରେ ଇନୁ ଆଲୁ ଦେଇ ଦେଇଛନ୍ ବି, ମଟନ୍‌ରେ ଆଲୁ ଟିକେ ଦେଲେ କିନି ଭଲ୍ ଲାଗ୍ସି ବଲସନ୍ ସମସ୍ତେ। ତ ଏଇଟା ହେଇଗଲା ମଟନ୍। ତାର୍ ଉପରେ ମୁଇଁ ଏଇଟା ଧନିଆ ପତର୍ ଟିକେ ଦେଇ ଦଉଛେଁ। ଧନିଆ ପତର୍ ତ ଯେନ୍ତି ବି ଦିଅ ବଢ଼ିଆ ଲାଗ୍ସି, ଦେଖବାର୍‌କେ ବି ଭଲ୍ ଲାଗ୍ସି ଆଉ ତାର୍ ବାସ୍ନା ବି ଭଲ୍ ଆସି। ତାପରେ ଏଇଟା ସଫା କରିକି ଫେର୍ ଚିକେନ୍ ରନ୍ଧା ହଉଛେ। ଚିକେନ୍ ରାନ୍ଧଲା ଭିତରେ ଏନୁ ମସଲାକେ ଦେଇଦେଲି ତେଲ୍ ଦେଇକିରି, ଆରୁ ନିଜେ ଫେର୍ କଷିକିରି, ମସଲା କଷିଲା ପରେ ଇନୁ ଚିକେନ୍ ଦେଇ ଦଉଛନ୍। ଆଉ ମୋର୍ ଦାଦା ବି ଆସିଛେ, ତାହାକେ ବି ଡାକିଥିଲୁ। ଆଉ ଭଞ୍ଜା ଆସିଲେ ନିକେ, ଡାକବୁ ବୋଲିଥିଲେ ବେଲେ କିନି ସୋର୍ କଲୁ ବେଲେ ତାପରେ ଫେର୍ ଡକା ହେଲା। ବେଲେ ମୋ ଦା ମଟନ୍ ନାଇଁ ଖାଏ, ଚିକେନ୍ ଖାଇସି ବେଲେ ତାର୍ ଲାଗି ଚିକେନ୍ ଟିକେ ଅନା ହେଲା। ତ ରନ୍ଧାବଢ଼ା ସରିଗଲା ପରେ ଏଇଟା ସମସ୍ତେ ଖାଇ ବସିଛନ୍। ଇନୁ ସବୁ ମୁଇଁ ରେଡ଼ି କରିକିରି ଆନି ଯାଇଛେଁ ଆଉ ଇନୁ ବସିକିରି ସମସ୍ତଙ୍କୁ ଦଉଛେଁ। ଆଉ ଏଇଟା କଥାବାର୍ତ୍ତା ଲାଗି ଲାଗି ସମସ୍ତେ ଖାନା ପିନା କରୁଛନ୍। ତ କେବେ କେନ୍ତା ଏନ୍ତା ସଭେ ମିଶିକିରି ଖାଇଲେ ଭଲ୍ ଲାଗ୍ସି ନା। ତ ଏଇଟା ଥିଲା ସଣ୍ଡେ ଦିନର ଭିଡ଼ିଓ, ଏଇଟା ଥିଲା ନେକ୍ସଟ ଦିନର ଭିଡ଼ିଓ। ତ ରୁଟି କେତେଟା ଉଗଲି ଯାଇଥିଲା ବେଲେ ନିକେ, ସବୁଦିନ କେତେ ଫିକବ କି ସବୁବେଲେ ଗାଏ କୁକୁର୍ ମାନେ ବି ପାଖେ ନାଇଁ ଥାନ୍ ବେଲେ ଏନ୍ତା କରିକିରି ବନେଇ ଦେସି ବେଲି। ଆଉ ଏଥିରେ ମୁଇଁ ଗାଜର ନେଇଛେଁ, କ୍ୟାପ୍ସିକମ୍ ନେଇଛେଁ, ଚନା ନେଇଛେଁ, ଅଦା, କଞ୍ଚା ମିର୍ଚା, ଧନିଆ ପତର୍ ଏନ୍ତା କରିକିରି ଆଉ ସବୁ ରୁଟିକେ ନିକେ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ଏଇଟା ଗୁଟେ ନୂଆ ବଢ଼ିଆ ରେସିପିଟେ, ଆପଣମାନେ ବି କରିକିରି ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ବା। ଛୁଆମାନଙ୍କୁ ଏନ୍ତା କରିକି ଟିଫିନ୍ ଦେଲେ ବି ଖାଇବେ। ଆଉ ଶୁଖା ରୁଟି ଛୁଆମାନେ ପସନ୍ଦ ବି ନାଇଁ କରନ୍, ବେଲେ ନିକେ ଏନ୍ତା କରିକି ଦେଲେ ସଭେ ଖାଇବେ। ତାପରେ ଇନୁ ମୁଇଁ ଆରାରୁଟ୍ ପାଉଡର, ମସଲା ଟିକେ, ନୁନ୍ ସ୍ୱାଦ ଅନୁସାରେ, ଆଉ ହଲ୍ଦି ପାଉଡର ଜଷ୍ଟ ଟିକେ ଦେଇ ଦେଇକିରି ଇନୁ ବେସନ ଟିକେ ବି ଦେଇ ଦେଇଛେଁ, 2 ଚାମଚ ଟିକେ ବାନ୍ଧି ହେବା ବୋଲି। ବେସନ ଜାଗାରେ ସିଝଲା ଆଲୁ ବି ଦେଲେ ବି ହେବା, କିନ୍ତୁ ମୁଇଁ ଆଲୁ ଆଉ ନାଇଁ ଦେଇନ। ତ ଏଇଟା ସବୁ ଟିକେ ମିକ୍ସ କରିଦେମା। ଆଉ ବହୁତ ଟେଷ୍ଟ ଥିଲା। କେହି ବି କୁନୁଆ ଆସବେ ବେଲେ କିଛି ନାଇଁ ଥିବା, ରୁଟି ଏନ୍ତା କରିକି ଦେଲେ ବି କିନି, ବଢ଼ିଆ ନାସ୍ତାଟେ ବି ବଢ଼ିଆ ହେଇଯିବା। ସହଜ ସୁବିଧା ନାସ୍ତା ଏଇଟା। ତ ଏଇଟା ସବୁ ଛୋଟ ଛୋଟ କରି ବଲ୍ସ ବନେଇଦେଲି, କେନ୍ସି ବି ଆକାରରେ ଦେଲେ ବି ହେବା। ତାପରେ ଇନୁ ତେଲ୍ ଦେଇଦେଲି, ତେଲ୍ ଗରମ ହେଇଗଲା ପରେ ନିକେ ଏଟାକେ ଗୁଟେ ଗୁଟେ କରି ଛାନମା, ଗୋଲ୍ଡେନ୍ ବ୍ରାଉନ୍ ତକ୍ ଛାନମା। ଏଇଟା ତ କେନ୍ସି ବି ଦହି, ଚଟନି, ସସ୍ କେନ୍ସି ବି ଖାଇଲେ ବି ବଢ଼ିଆ ଲାଗ୍ବା, ଗରମ ଗରମ ବହୁତ ଟେଷ୍ଟି। ଆଉ ସବୁବେଲେ ରୁଟି ରହିଯାଏସି ପ୍ରାୟ, ତ ଏଇଟାକେ ବି କିଛି ପ୍ରକାର ନୂଆ ପ୍ରକାରର ବନାଇକିରି ଖାଇଲେ ବି କିନି ଶୁଖା ରୁଟିକେ କେହି ଜାନି ନା ପାରନ୍, ଆଉ ବହୁତ ଟେଷ୍ଟ ବି ଲାଗ୍ବା। ତ ଆପଣମାନେ ବି ଏନ୍ତା କରି ଥରେ କରିକିରି ବନେଇକି ଦେଖୁନ୍, ଆଉ କେନ୍ତା ଲାଗଲା ଯେ ବି କମେଣ୍ଟରେ କହେବେ। ତ ଏତ୍କି ଥିଲା ଆଜିର ଭିଡ଼ିଓ, ରହେଲି, ନମସ୍କାର।